ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଦେଖୁନ୍, ଆମେ ସକାଲୁ ଏଇଟା ଉଠି ଉଠା କରି ମାନେ ଆଜ୍ ମାଏଟ୍ କୁଡ଼ା ହେ, ତ କିଛି ଘରର୍ ଲୋକର୍ ସାଙ୍ଗେ ବି ହେଲ୍ପ କରି ଲାଗମୁ। ତ କାଠି କୁଠା କରିକିରି ଏଇଟା ଆଗ ପହେଲା ଚାହା ପାଏନ୍ ପିଇ ପକଉଛୁଁ ସମସ୍ତେ। ସେ ମୋର୍ ବହେନ୍ ଘରନେ ସମସ୍ତେ ପିଉଛନ୍, କୁହ୍ନା ବାଲେ ବି ପିଉଛନ୍, ଆମେ ମାନେ ବି ପିଉଛୁଁ। ଯେନ୍ତା ପିଇ ସାରଲୁ କି ତାନୁ ପନିପରିବା ଟିକେ କଟା ବଛା କରୁଛୁଁ। ଆଜି ଆମର୍ ଘରର୍ ଲୋକମାନେ ଖାଏବେ ଆର୍ ସମାଜର ଲୋକ୍ ଖାଏବେ କହ। କଟା ବଛା କରିକିରି ଯେନ୍ତା ଘରକେ ଆଇଲି, ଏଇଟା ଆମର୍ ଛୁଟକି ବହେନ୍ ପଡ଼ାରେ ସବୁନୁ ଛୋଟେ, ସେ ପୁରା କଢ଼େଇ ବଟିଆ କେନ୍ତା ମୁଢ଼ି ଖାଉଛେ ଦେଖୁନ୍। ତାପରେ ଗାଧି ବୁଡ଼ିକିରି ଏଇଟା ହଲ୍ଦି ଲାଗି ମୁଇଁ ରେଡି ହେଇଗଲି। ଆଉ ମୋର୍ ହଲ୍ଦିର ଗେଟଅପ୍ କେନ୍ତା ଦିଶୁଛେ ଯେ କହେବେ ଟିକେ। ମୋର୍ ଶାଢ଼ୀ ଆଉ ଏଇଟା ସମସ୍ତେ ଆମେ ଭାଇ ବହେନ୍ ୟେଲୋ ୟେଲୋ ହିଁ ପିନ୍ଧିଛୁଁ। ଆର୍ ରେଡି ହେଇକିରି ଆସଲି ବେଲେ ପୁରା ମାନେ ମାଏଟ୍‌କୁଡ଼ି ଯିବାର୍ ଲାଗି ସମସ୍ତେ ରେଡି ହେଇଯାଇଥିଲେନ। ଆଉ ଏଇଟା ମାଏଟ୍‌କୁଡ଼ି ଯାଉଛୁଁ। ଆଉ ବହେନ୍ ମାନେ ସମସ୍ତେ ୟେଲୋ ୟେଲୋ ହିଁ ପିନ୍ଧିଛୁଁ। ଆମର୍ ୟେଲୋ ଗେଟଅପ୍‌ଟା କେନ୍ତା ଲାଗୁଛେ ଯେ କହେବେ। ଆଉ ଆମେ ମାନେ ନ ପିନ୍ଧିଛୁଁ, ଆଉ ଅଲଗା କେହି ନାଇଁ କହ। ତାପରେ ଏଇଟା ଭିତରକେ ଢୁକଲୁ, ଭୀମଗୁଡ଼ି କହେସନ୍, ସେନକା ପୂଜା ପାଠ କରାଯିସି। ଆଉ ସେନକା ସେ ଭଗବାନକେ ତେଲ୍ ଚଢ଼ାଯିସି, ଗାଲ୍ ସେକା ଯାଏସି, ସବୁ ପୂଜା ପାଠ ସେନ କରାଯାଏସି। ତାପରେ କନ୍ୟା ଟୁକେଲର ଶାଢ଼ୀ ପତର୍ ସେନେ ଚଢ଼ା ଯାଏସି। ସେ ଯେନ୍ ଆମର୍ କୁଲେକା କି ନି, ଆମର୍ କାଷ୍ଟରେ କହ, ଆମେ ପିଲା ଘରଟା ବିହା ଟାଇମ୍‌ନେ ପିନ୍ଧସୁଁ, ଆଉ ଆଦେ ସେ ଆମର୍ ନିଜର୍‌ଟା, ମାନେ ଆମର୍ ମା ଘରର୍‌ଟା ଲମ୍ବାଲା ଟାଇମ୍‌ନେ ପିନ୍ଧସୁଁ। ତ ସେଟା ଆନିକିରି ଇନ ଚଢ଼ା ଯାଏସି କହ, ମାନେ ଇନ ଚଢ଼େଇକିରି ଛୁଏଁଇକିରି ନେସନ୍ ଭଗବାନକେ। ତାପରେ ଝୁଣ୍ଟି କଟାକୁଟି ସବୁ କରବେ ପୂଜାରୀ ମାନେ। ଆମର୍ ଇଆଡ଼େ ଏନ୍ତା ହିଁ ପୂଜା କରସନ୍। ଆଉ ଆପଣମାନଙ୍କର୍ ଆଡ଼େ କେନ୍ତା କାଣା କରସନ୍ ଯେ କମେଣ୍ଟ କରିକିରି କହେବେ। ଆଉ ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଆର୍ ଟିକେ ଭିଡ଼ିଓଟା ଲମ୍ବା ହେଇଯାଇଛେ କହ, ଯେନ୍ତା କଲେ ବି ଟିକେ ଲମ୍ବା ହେଇଯାଉଛେ, ସର୍ଟ ବନାବି କହିଲେ ବି, ସବୁ ଟିକେ ଦେଖେଇକେ ଲାଗଲା ବେଲକେ। ଆଉ ଆପଣମାନଙ୍କର୍ ଆଡ଼େ କେନ୍ତା ମାଏଟ୍ କୁଡ଼ା କରସନ୍ ଯେ କହେବେ। ସବୁଆଡ଼େ ଟିକେ ଅଲଗା ଅଲଗା ହେସି ତ, ଆମର୍ ଆଡ଼େ ତ ଏନ୍ତା ହେସି। ଆଉ ଦେଖୁନ୍, ସଭେ ପୁରା ଭିତରେ ଏକା ଏନ୍ଜୟ କରୁଛୁଁ। ଆଉ ଏଇଟା ଗାଲ୍, ସରି, ତେଲ୍ ଚଢ଼ଉଛନ୍, ଏଇଟା ତେଲ୍ ଚଢ଼ଉଛନ୍ ମହାପୁରୁକେ। ଆଉ ତେଲ୍ ଚଢ଼ା ସରିଲେ ଗାଲ୍ ସେଁକବେ। ତାପରେ ଏଇଟା ସମସ୍ତେ ହୁଲହୁଲି ଦେଇ କହିଲେ ପୂଜାରୀ କହ। ଆଉ ତାକର୍ ଆମେ ନାତେନ୍ ଲାଗମୁ ତ ପୁରା ମଜାକ୍ କରିଦଉଥିଲେ। ହୁଲହୁଲିରେ ନାଇଁ ଦେବାର୍ କହୁଥିଲେ, ହୁଲହୁଲି ଦଉଥିନୁ। ଏଇଟା ଗାଲ୍ ସେକୁଛନ୍ ମହାପୁରୁକେ। ଆଉ ପୁରା ଭିତରେ ନା ପୁରା ବହୁତ ଗରମ, ପୁରା ଗରମ ଗରମନେ ପୁରା ଗହଦି ଯାଇଥିଲୁ ନ। ଏଇଟା ସେ କହୁଥିଲେ ଯେନ୍ ନି କେଁ, ଏଇଟା କରୁଛନ୍। ଶାଢ଼ୀକେ ମାନେ ଚଢ଼ାଲେ କହ ଆଉ। ତାପରେ ଏଇଟା ବି ବାହାରକେ ବାହାରଲୁ ପିପେଲ୍ ଗଛର, ମାନେ ଇ ମନ୍ଦିର୍ ନୁ ବାହାରକେ ବାହାରଲୁ, ପିପେଲ୍ ଗଛଟେ ଅଛେ, ସେନକା ପିପେଲ୍ ଗଛ ତଲେ ବି ସେଇ ସେମ୍ ପୂଜା କରବେ, ଇନ ବି ତେଲ୍ ଚଢ଼ାବେ, ଇନ ବି ମାଏଟ୍ କହେସନ୍ ରେ ବୁଆ, ଗାଲ୍ ସେଁକବେ। ତାପରେ ପଲେଇ ଆସ୍ଲୁ ମାଏଟ୍ କୁଡ଼ା ଜାଗା ନେକି, ଇନ ବି ସେଇ ସେମ୍ ହିଁ ପୂଜା କରବେ, ସେଇ ମାନେ ଝୁଣ୍ଟି ଝୁଣ୍ଟା କାଟବେ, କାଁ କାଣା କରସନ୍ ଯେ ସବୁ କରବେ। ଆଉ ଗାଲ୍ ସେଁକବେ, ତେଲ୍ ଚଢ଼ାବେ, ସବୁ କରସନ୍ ଇନେ ବି। ଆଉ ତାପରେ ପୂଜାରୀ ତାର୍ ହାତେକା ସାତ୍ ମୁଠା ଇଟା ଦେବେ ମାଏଟ୍, ସେଟା ନେଇକିରି ଘରକେ ଯିମୁ। ଆଉ ଖରାନେ ସମସ୍ତେ କେନ୍ତା ତରା ତରା ହେଇ ବସିଛନ୍। ଆଉ ମୁଇଁ ତ ଆପଣମାନଙ୍କୁ ଆମର୍ ମାଏଟ୍ କୁଡ଼ା ଦେଖାବାର୍ ଅଛେ, ତ ଇନ ତ ରହି ଲାଗ୍ବା ନା, ଖରାନେ ଏକା ଟିକେ ମେହନତ୍ କରି ଲାଗ୍ବା। ତାପରେ ସେନ ମାଏଟ୍ ଆନି ସାରଲୁ କି ଇଟା ମାନେ ସେ ନି ଆଏସନ୍ କେଁ ମହୁଲ୍ ଡାଲ୍ ଧରିକିରି ଦୁଇଟା ଭାଇ, ତ ସେଟା ଧରିକିରି ପଲେଇ ଆସିଛନ୍ ଦୁଇଟା ଭାଇ ଦେଖୁନ୍। ଆଉ ସେଟା ବି ହେଇ ସେମ୍ କରସନ୍, ସେଇ ତେଲ୍ ଚଢ଼ାବେ, ଗାଲ୍ ସେଁକବେ, ସେଇ ସେମ୍ କରସନ୍। ଆଉ ସେ ବେଦି ନିକେ ନେସନ୍। ଆଉ ଇନ ପଏସା ପତର୍ ଭଞ୍ଜା ଭଞ୍ଜି ସବୁ ଚାଲିଛେ, ପଏସା ପତର୍ ଡିମାଣ୍ଡ ଚାଲିଛେ। ସେ ଫର୍ଲା ଡୁଲା ନାଇଁ ଉତରେ କହୁଛେ, ଆଉ ଜଣେ ଆଉ ଦୁଇ ଲୋକ୍ ସେ ମହୁଲ୍ ଡାଲ୍ ନାଇଁ ଉତରଉଁ କହୁଛନ୍। ଆଉ ଯେନ୍ତା ତାକର୍ ପଏସା ପତର୍ ଫିକ୍ସ ରେଟ୍ ହେଲା, ଆଉ ହେନ୍ତେ ମାନେ ସେ ଫର୍ଲା ଡଲା ଉତରାଲା ଆଉ ସେ ମହୁଲ୍ ଡାଲ୍ ରଖଲେ ସେନ ବାନ୍ଧିକି। ଆଉ ମାଇନୁ ସେ ମାନେ ସେ ମାଏଟ୍ ନି ଆନିଥିସନ୍ କେଁ, ସେନୁ ସାତ୍ ଥର ଏନ୍ତା ମୁଡ଼ୁ ଛିଆଁସନ୍, ଆଉ ତଲେ ଉଲ୍ଦି ଦେମୁ କହ, ହେଲେ ସେ ମାଇ ସକଲିକିରି ବି ବେଦି ସାଲେ ଦେବେ। ଆର୍ ଦେଖୁଁ ଏନ୍ତା ହିଁ କରସୁଁ। ଆଉ ବେଲେ ସକଲିକିରି ସେନ ବି ଦେବେ ଏନ ଆଉ। ଆଉ ତାପରେ ଏଇଟା ସବୁ ସରଲା ବେଲେ ଆମର ଏବେ କନିଆ ଟୁକେଲକେ ବାହାର କରମୁ ତେଲ୍ ଚଢ଼ାବାର୍ ଲାଗି କହ। ଆଉ ସମସ୍ତେ ଏଇଟା ମାନେ ବସିଛନ୍ ଦେଖବାର୍ ଲାଗି ଚଉକିନେ, ଏଟା ବାହାର କରୁଛନ୍ ଏବେ। ତାପରେ ଇନ ସାତ ଭର୍ କିନ୍ଦ୍ରାବେ ମାଇଁ। ତାପରେ ଏଇଟା ମାଇଁ ବାହାର କରିକିରି ମାନେ ଫିର୍ ଆମେ ସାତ ଭର୍ କିନ୍ଦ୍ରେଇକିରି ଯେନ୍ ବସାସନ୍ ଆର୍ ଫିର୍ ତେଲ୍ ଚଢ଼ାସନ୍ ବହେନ୍ ମାନେ। ଏନ୍ତି ଆପଣମାନଙ୍କୁ କାଣା ବତାବି, ଆମର୍ ଇ ସାଇଡ଼୍ର ହେଲେ ତ ଜାନିଯିବେ, ଆଉ ଯଦି ବି ନୁହଁ ବେଲେ ଏନ୍ତି ସବୁ ମାନେ କରସନ୍ କ ଆମର୍ ଆଡ଼େ। ତ ଏଇଟା ବହେନ୍ ଗୁଟେ ଏଇଟା ତେଲ୍ ଚଢ଼ଉଛେ। ମୁଇଁ ତ ଇନ ନାଇଁ ନେ, ଭିଡିଓ ବନଉଥିଲି। ତ ଆଉ ବାକି ବହେନ୍ ନାନୀ ମାନେ ସମସ୍ତେ ମିଶିକିରି ତେଲ୍ ଚଢ଼ଉଛନ୍ କହ। ଆଉ ତେଲ୍ ଚଢ଼ା ଯେନ୍ତା ତେଲ୍ ଚଢ଼ା ସରଲା କି ମାନେ ତେଲ୍ ଏଇଟା ସେ ହଲ୍ଦି ଯେନ୍ ତେଲ୍ ନି ଥିସି, ସବୁ ଚକନି ନେକା, ତ ଏଟା ସବୁ ମଖଉଛନ୍। ତ ମୁଇଁ ଏଇଟା ମଖେଇ ଲାଗୁଛେଁ। ଆମର୍ ଛୁଟକି ନା ସବୁନୁ ଏନ୍ଜୟ କରୁଛେ, କାଏଁ କି ସେ ତ ଉତରେ ହିଁ ନାଇଁ। ସମସ୍ତଙ୍କୁ ଡରସି ଏତ୍କି ଲୋକ୍ ଦେଖିକିରି। ହେଲେ ସେ ଖାଲି ପାପୁ ହେଇଛେ, ଆଉ କାହିଁ ନାଇଁ ଉତରେ, ତାର୍ ନ ଯେତେ ମଜା, ନି କେଁ? ଆର୍ ତେଲ୍ ତୁଲ୍ହା ଚଢ଼େଇ ସାରଲା ପରେ ଏଇଟା ମଖେଇ ମୁଖା ଦେଇକିରି ଫଟୋ ଟିକେ କ୍ଲିକ୍ ହେଇଯାଉଛୁଁ। ସମସ୍ତେ ଫଟୋ ଫୁଟା ଟିକେ ହେଇଯାଉଛନ୍। ଆଉ ଏବେ ନେମୁ ଗଧେଇକେ। ତାପରେ ମୁଇଁ ହଲ୍ଦି ପାଏନ୍ ପୁରା ବାଲ୍ଟେ କରିଦେଇଛେଁ। ଆଉ ତାହାକେ ପୁରା ମୁଡୁ ଫୁଡୁ ଧୁଇ ଦଉଛେଁ, ମାନେ ଗଧେଇ ଦଉଛେଁ ହଲ୍ଦି ପାଏନ୍ରେ। ତାପରେ ଟିକେ ଟିକେ କରି ସେ ନିଜେ ଗାଧବା ଆଉ ପାଏନ୍ ରୁକା ହଉଛେ। ସୁଆସନ୍ ମାନେ ପାଏନ୍ ନେଇଯାଇଛନ୍ ତାର୍ ଲାଗି। ଆଉ ଯେନ୍ତା କି ମାନେ ଗଧା ବୁଡ଼ା ସରଲା, ସେ ଫର୍ଲା ଡଲାନି ଯାଇଥିଲା କେଁ ଧରିକିରି ମାଏଟ୍ କୁଡ଼ିକେ, ସେଥିକା ପୁରା ତାହାକେ ବସେଇକିରି ଆନସନ୍ ସେ ହେନୁକା ଯେନୁ ଗାଧଲା। ଆଉ ସାତ୍ ଥର୍ ତାହାକେ ଏନ୍ତା ମାନେ ଗିନ୍ଦ୍ରାବେ, ଆଉ ମଡୁଆ ବନ୍ଧା ହେଇଥିସି ଜାମଡାଲ୍‌ର ଯେ ତାହାକେ ସାତ୍ ଥର୍ ଗିନ୍ଦ୍ରାବେ, ସାତ୍ ଥର୍ ନ ମାନେ ଛିଆଁବେ। ଆଉ ଯେନ୍ତା କି ମାନେ ସରଲେ ମା ନେକେ ଆନିକିରି ମାନେ ତାହାକୁ ସେ ବାଟେକା କୂଲେ ବସେଇକିରି ତାହାକେ ଧରାବେ। ଏନ୍ତି ମାନେ ଛିନସନ୍ ଆଉ କୂଲେ ବସାସନ୍। ବସ୍, କୂଲେ ବସ୍। ତାପରେ ଏଇଟା ଆମର୍ ମାଏଟ୍‌କୁଡ଼ା ଭୁଜି ଆରମ୍ଭ ହେଲା। ଖାଇସାରମୁ ଆଉ ମାଏଟ୍‌କୁଡ଼ା ଆମର୍ ସରଲା ଆଉ।